ମୋମୋ ଅଛି, ମେକଅପ୍ ହଉଛନ୍ ଆଉ ତାକର୍ କଜଲ ସେଟିଂ କରୁଛନ୍। ମୋର୍ ଆଡ଼େ ଟିକେ ଦେଖିଥିଲି ଆଉ ଅନ୍ଧାର ଲାଗଲା ବୋଲି ଟିକେ ଝରକା ଟିକେ ଖୋଲିଦେଲି। ଆଉ ମୋର୍ ମାମୁଁ ଗାଡ଼ି ଧରିକିରି ପଲେଇ ଆସ୍ଲେ। ଗାଡ଼ି ଧରିକିରି ଆସ୍ଲେନ ଆର୍ ଗାଡ଼ି ରଖୁଛନ୍। ଆଉ ଇଆଡ଼େ ମୋର୍ ଭଞ୍ଜା ବୟାନୁର୍ ବାହାରଲେ। ଚୁଡ଼ୁ ଆମର୍ ମସ୍ତି କରସନ୍ ନାନା ମାନଙ୍କର୍ ସାଙ୍ଗେ। ଆମର୍ ଗାଡ଼ି ରେଡ଼ି। ମୁଇଁ ଟିକେ ଭିଡ଼ିଓ ସୁଟିଂ କରିଦେସି। ସବୁ ବାହାରୁଛନ୍, ମାମୁଁ ବି ଆଉ ଭଞ୍ଜା ଆସିଗଲେ ଗାଡ଼ିରେ ବସବାର୍ ଲାଗି। ଆଉ ତାକର୍ ବାପା ବସଉଛନ୍ ମୋର୍ ଭଞ୍ଜା। ଆଉ ଏଟା ମୋର୍ ବହେନ୍ ଆଉ ନାନା ମାନେ ଦି ଜଣ ବସିଛନ୍। ଆମର୍ କୁଞ୍ଚୁଡ଼ୁ ବସବାର୍ ଲାଗି ହରବର ହେଇଗଲେନ। ବାହାରଲେ ଆମର୍ ମାମୁଁ ମ୍ୟାଡ଼ାମ୍। ଆଉ ଭଞ୍ଜା ସାଙ୍ଗେ ଟିକେ ଫିର୍ ମସ୍ତି। ଦେଖୁନ୍, ବେଗ୍ ଧରିକରି କେନ୍ତା ଚାଲୁଛନ୍। ଆମେ ବାହାରଲୁ ଏଟା ଘରୁ। ରାସ୍ତାରେ ଆଗେ ବସମୁ ବୋଲିକି ଟିକେ ଆଗେ ବସେଇଦେଲୁ ଟୁନଚୁଡ଼ୁକେ। ଦେଖୁନ୍, ରାସ୍ତାରେ ଟିକେ ରାସ୍ତା ଅବଡ଼ ଖବଡ଼ ଅଛି, ଭଲ୍ ଅଛି ରାସ୍ତା ଗୁଡ଼ିଘାଟରୁ ରାନୀପୁର ଝରିଆଲ। ଯାଉଛୁଁ ଏଟା। ରାସ୍ତା ଟିକେ ଅବଡ଼ ଖବଡ଼ ଅଛି, ଲେକିନ୍ ଭଲ୍ ଅଛି ଯିବାର୍ ଲାଗି। ମୁରିବାଲ ଆଦର୍ଶ। ପହଞ୍ଚି ପହଞ୍ଚି ହେଇ ଆସିଲୁନୁ। ଯାଉଛୁଁ ଏଟା। ଆକ୍ଚୁଆଲି ଆମର୍ ଜଲ୍ଦି ଯାଇକରି ସନ୍ଧ୍ୟା 4 ବଜେ ଏଟା ବାହାରିଛୁଁ। 4 ବଜେ ଏଟା ବାହାରିକରି ଯାଇଛୁଁ। 5 ବଜେ, ଘଣ୍ଟେ ପାଖାପାଖି ରାସ୍ତା। ଏଟା ଅଛି ଦେଖୁନ୍ ରାସ୍ତା। ଆଉ ଗାଡ଼ି ଟିକେ ସାଇଡ୍ ନି ଦେବାର୍ ଜଲ୍ଦି। ତାପରେ ଭଞ୍ଜା ଫିର୍ ଟିକେ ମସ୍ତି କରଛନ୍। ସବକର୍ ସାଙ୍ଗେ ଟିକେ ମସ୍ତି। ଆମେ ଏଟା ଅଟକିଥିଲୁ ଗୁଟେ ବାଟେ। କାଁ ହେଲା କି ସେ ମାମୁର୍ ଗାଡ଼ିର ଆଗର୍ ମିରର୍ କାଁଚ୍ ପଡ଼ି ଯାଇଥିଲା, ସେଟା ନୁଲନୁ, ନି ପାଏନୁ। ତାପରେ ଆସ୍ଲୁ, ଫିର୍ ଗାଡ଼ିରେ ବସ୍ଲୁ, ଏଟା ଭଞ୍ଜା ସାଙ୍ଗେ ମସ୍ତି। ଦେଖୁଛନ୍ କେନ୍ତା ମସ୍ତି କରୁଛନ୍। ବହୁତ ଉତ୍ପତିଆଟା ଗୁଟେ ଭଞ୍ଜା। ଆଗକେ ପଛକେ, ଆଗକେ ପଛକେ ଖାଲି ହଉଛନ୍। ମୁଇଁ ଭିଡ଼ିଓ କରୁଛେଁ ଏଟା, କେନ୍ତା ଖିଜି ଲାଗଲା ଏନ୍ତା ହଉଛନ୍। ଦେଖୁନ୍, ପହଞ୍ଚି ଗଲୁ ଆମେ ରାନୀପୁର ଝରିଆଲ। ରାନୀପୁର ଝରିଆଲ ଦେଖୁନ୍, ମମତା ବି ଦେଖୁଛନ୍, ମାମୁଁ। ଆଉ ମୋର୍ ବହେନ୍ ବାହାରିଛନ୍ ସିଆଡ଼େ, ମାମୁଁ ଏଟା ଗାଡ଼ି ରଖିଦେଲେ ଆରୁ କେନ୍ ଅଛନ୍। ସବୁଆଡ଼େ ଯେନ୍ ଆଡ଼େ ଦେଖିବେ ପଥର ହି ପଥର। ଦେଖୁନ୍, ମନ୍ଦିର ଆସିଗଲା। ମନ୍ଦିରରେ ଏଟା ଦର୍ଶନ ବନ୍ଦ ତ ଥିଲା, 4 ବଜେ ଆସିଥିଲୁ ଆମେ, ବନ୍ଦ ଥିଲା, ସେ ବାହାରୁ ହିଁ ଦର୍ଶନ କଲୁ। ମୋର୍ ଭଞ୍ଜା ବି ଏଟା ଜୁହାର କରୁଛନ୍। ଦେଖୁନ୍ ମନ୍ଦିର, ରାନୀପୁର ଝରିଆଲ, ବଙ୍ଗୋମୁଣ୍ଡା ପାସ୍ ପଡ଼୍ସି। ଆମର୍ ଭଞ୍ଜା ବି ମୁଡ଼ିଆ ମାରଛନ୍। ଆସ ଚାଲନୁ ସିଆଡ଼େ ବୁଲି। ମନ୍ଦିର ପାଖେ ଗୁଟେ ବନ୍ଧ ଟାଇପର ଅଛେ। ମୋର୍ ବହେନ୍ ସେଲଫି ନଉଛେ। ଆର୍ ମୋର୍ ଭଞ୍ଜାକେ ଧରୁଛନ୍ ମାମୁଁ। ସଭେ ଟିକେ କିନ୍ଦରା କୁନ୍ଦରି କରଛନ୍। ବୋଟ୍ ମାନେ ବି ଅଛେ, ହେଲେ ବୋଟ୍ ମାନେ ଗୁଟେ ନି ଚଲବାର୍, ସବୁ ବୁଡ଼ି ବୁଡ଼ି ଯାଇଛେ। ଆଉ ନଜାରା ଦେଖୁନ୍, ପହରି ମଣ୍ଡପ। ଏଟା ସବୁ ବସିଛୁଁ, ସେଲଫି। ଆଉ ମୋକେ ଟିକେ ଭଲ୍ ନି ଲାଗୁଥି, ଗାଡ଼ି କାରରେ ଟିକେ ଗଲେ ମାତି ମାତି ଲାଗ୍ସି, ହେଥିର୍ ଲାଗି ଟିକେ ଆର୍ ମୁହଁ ଶୁଖି ଯାଇଛେ। ଏଟା ମନ୍ଦିର୍ ମାନେ ଆସ୍ଲା। ମନ୍ଦିର୍ ଦେଖୁନ୍, ସବୁ ପଥର୍ ପଥର୍ ରେଡ଼ି ହେଇଛେ, ହେଲେ ବିନା ସିମେଣ୍ଟରେ। ଆଉ ମନ୍ଦିର୍ ମାନକୁ କେହି ମୂର୍ତ୍ତି ମାନେ ଅଧା ଗଢ଼ାରେ ରହିଯାଇଛନ୍ ମୂର୍ତ୍ତି। ମୂର୍ତ୍ତି ମାନେ ତ ରେଡ଼ି ନି ହେଇ ସରି। ଖାଲି ମନ୍ଦିର୍ ମନ୍ଦିର୍ ବନା ହେଇଛେ, ସେ ତାର୍ ଭିତରେ ରଖିଥିତି ମୂର୍ତ୍ତି ମାନେ। ହେଲେ କାଣା ହେଲା ଯେ ତ ହେତ୍କି ମୁଇଁ ଡିଟେଲ୍ସ ନାଇଁ ପଚରେ। ଆଉ ମନ୍ଦିର୍ ମାନେ ଏଟା ଦେଖୁନ୍, ସବୁ ଜାଗାରେ ଯେତେ ଅଛି ପଥର ଏରିଆରେ ସବୁ ବନିଛେ, ଖାଲି କବାଟ୍ ଲାଗବାର୍ ଥିଲା ଆଉ ମୂର୍ତ୍ତି ବସବାର୍ ଥିଲା, ସେତ୍କିରେ ଅଧା ରହିଯାଇଛେ ମନ୍ଦିର୍ ମାନେ। ଦେଖୁନ୍, ଲେକିନ୍ ବହୁତ ବଢ଼ିଆ ଜାଗାଟେ। ଆସୁଛନ୍ ସାଇଡ଼ୁ, ମୁଇଁ ଟିକେ ଆଗେ ପଲେଇ ଆସ୍ଲି ସୁଟିଂ କରିମି ବୋଲି। ଦେଖୁନ୍, ସବୁଆଡ଼େ ପଥର, ଯେନ୍ ଆଡ଼େ ଦେଖିବେ ପଥର। ଦେଖୁନ୍, ଆସ୍ଲେ ମାମୁଁ ଆର୍ ଦୁଇ ନାନା, ତାପରେ ମୋର୍ ବହେନ୍ ଆରୁ ମୋର୍ ଭଞ୍ଜାର ସ୍ଲୋ ମୋସନ୍ର ସୁଟିଂଟେ। ଆଉ ଭଞ୍ଜା ଡୋରେମନ୍ର ପିନ୍ଧିଛନ୍ ସାର୍ଟ। ଧୀରେ କରି ସ୍ଲୋ ମୋସନ୍ରେ ଚାଲି। ତାପରେ ସ୍ଲୋ ମୋସନ୍ ବହୁତ ଭଲ୍ ଲାଗ୍ସି, ତାମାନେ ଛୁଆମାନଙ୍କରଟା ଚାଲୁଥିବେ ବେଲେ। ଦେଖୁନ୍, ଷ୍ଟେପ୍ ବାଇ ଷ୍ଟେପ୍ ଚାଲୁଛନ୍। ହାତ୍ ଛଡ଼େଇ ଦେବେ ଆରି। ତାପରେ ମୋର୍ ଭଞ୍ଜା ଟିକେ ପଥର ଉଚାବାର୍ ଲାଗି ଚେଷ୍ଟା କରସନ୍, ବାହୁବଲି। ନି ଉଚେଇ ପାରଲେ। ମୋର୍ ଭଞ୍ଜା ଫିର୍ ଚଢ଼ବାର୍ ଲାଗି ଚେଷ୍ଟା କରସନ୍ ମନ୍ଦିର୍ ଉପରକେ। ଚଢ଼ି ନି ପାରବାର୍। ତାପରେ ବି ଉଚାବାର୍ ଲାଗି ଚେଷ୍ଟା କରୁଛନ୍। ହେଲେ ଉଚାମି କି ନି ଉଚାମି ବୋଲିକରି ଭାବୁଛନ୍। ତାପରେ ତାକର୍ ମାଇଁ ସାଙ୍ଗେ ଟିକେ ସ୍ଲୋ ମୋସନ୍ରେ ଚାଲି। ତାକର୍ ମା ସାଙ୍ଗେ ହେଇଗଲା ପରେ ତାକର୍ ମାଇଁ ସାଙ୍ଗେ ଖୁସ୍ ଅଛନ୍, ହସୁଛନ୍ ବହୁତ। ଦୁଇ ମାଇଁ ଭଞ୍ଜା। ଲେକିନ୍ ମାଇଁ ସାଙ୍ଗେ ନି ଚାଲେ ବୋଲୁଛନ୍, ବସି ଦଉଛନ୍। ତ ଟିକେ ଟିକେ ଚାଲି ବସଲେନ, ହେଥିର୍ ଲାଗି ଟିକେ ବୁଦୁଂ ବୁଦୁଂ ଚାଲୁଛନ୍। ମନ୍ଦିର୍ ଠାନେ ଏଟା। ଭଞ୍ଜା ସବୁଆଡ଼େ କିନ୍ଦରୁଛନ୍, କେନ୍ ପଥର୍, କେନ୍ କାଣା, ଏଟା ଭେଟବାର୍ ଲାଗି ତାହାକୁ ଭଲ୍ ଲାଗ୍ସି, ଧୁଇଲ୍ ଖେଲବାର୍ ଲାଗି। ଆଉ ଏଟା ଆମର୍ ଗ୍ରୁପ୍ ଫଟୋ ଯେତେ ଯାଇଥିଲୁ ସବୁ। ତାପରେ ଏଟା ଫିର୍ ପଲେଇ ଆସ୍ଲୁ। ଏଟା ଯେନ୍ଟା ପାଦ ଚିହ୍ନ ଶିବ ମହାପ୍ରଭୁଙ୍କର୍, ଶିବ ମନ୍ଦିର୍ ଅଛେ, ଭଗବାନଙ୍କର୍ ପାହା ବଲସନ୍। ଆଉ ଏଟା ହଉଛେ ତାକର୍ ବସ୍। ଆଉ ମୋମୋ ଦେଖୁନ୍, ଟିକେ ସ୍ଲୋ ମୋସନ୍ରେ ଭିଡ଼ିଓଟେ ବନାବାର୍ ଲାଗି ଏଟା ପାହାଚ୍ ଉତରୁଛନ୍। ଏଟା ଆମେ ବାହାରୁଛୁଁ ଫିର୍, ହେଥିର୍ ଲାଗି ଟିକେ ସୁଟିଂ ଟିକେ କରିଦିଅ, ମୋରଟା ଗୁଟେ ନି ଉଠ କେଁ ବୋଲିକରି। ତାପରେ ଦେଖୁନ୍, ଉପରୁ ଟିକେ ନଜାରା ଦେଖେଇ ଦଉଛେଁ ମନ୍ଦିରର। ଆଉ ଇଆଡ଼େ ଦେଖୁନ୍, ଏଟା ଅଛି ନାଇଁ, ଟାଙ୍ଗର୍ ଟାଙ୍ଗର୍ ଏରିଆ ସବୁଆଡ଼େ ଦେଖୁନ୍। ଆଉ ଗୁଟେ ମନ୍ଦିରଟେ ଅଛି, ସେଫାଲକେ ତ ଯେଇ ନି ପାରନୁ, ଏତ୍କି ଟାଙ୍ଗର୍ ଉପରେ ଚାଲବାରଟା, ଆଉ ଟାଇମ୍ ବି ନି ଥାଇ, ହେଥିର୍ଲାଗି। ଆଉ ଏଟା ଯାଉଛୁଁ 64 ଯୁଗିନୀ କାଣା ବୋଲସନ୍, ତାମାନେ ମତେ ହେତ୍କି ଇଟା ନାଇଁନ, ସେ ଭିତରକେ ଯିମୁ ଇହାଦେ ବୁଲି। ଆଉ ଏଟା ମନ୍ଦିର୍ ମାନେ ତାର୍ ବାଟେ ବାଟେ ଅଛେ, ଇନେ ଲାଗିଥିଲା, ତାମାନେ ଇନେ ଦୁଇ ତିନିଟା ଗ୍ରିଲ୍ ବସା ହେଇଥିଲା, ବାକି ସେ ସାଇଡ୍ରେ ନି ବସା ହେଇଥି। ଆଉ ଏନେ ଭିତରେ ଦେଖୁନ୍, ଭିତରକେ ଯାଉଛୁଁ, ମୋର୍ ଭଞ୍ଜା ବି ଯାଉଛନ୍। ସବୁ ଜାଗାରେ ମାନେ ମୂର୍ତ୍ତି ମାନେ ଲାଗିଛେ, ଗୁଟେ ଗୁଟେ ମୂର୍ତ୍ତି ନାଇଁନ, ସୁନାର୍ ମୂର୍ତ୍ତି ବୋଲିକରି ଲୋକ୍ ଚୁରେଇ ନେଇଯାଇଛନ୍ ବଲସନ୍ ହେନ୍ତା। ଆମେ ତ ହେତ୍କି ଡିଟେଲ୍ସ ନି ଜାନି, ଲେକିନ୍ ବାକି ସବୁକେ ସେଥିର୍ ଲାଗି ଲୁହାରେ ବାଡ଼ା ଦିଆହେଇଛେ, ତାମାନେ ସେମାନେ ସୁନାରଟା ଭାବିକରି ନେଇଯାଇଛନ୍, ଲେକିନ୍ ସବୁ ପଥରରଟା। ଆଉ ସବୁ ମୂର୍ତ୍ତି ଅଛନ୍, ଗୁଟେ ଦୁଇଟା ନାଇଁନ ଯେନ୍ଟା କି ଚୋରି ହେଇଯାଇଛେ। ଆଉ ନାନା ମାନେ ବି ଆଉ ତାପରେ ମାମା ସବୁଆଡ଼େ ଦେଖୁଛନ୍। କିନ୍ଦ୍ରି କିନ୍ଦ୍ରି ଗୋଲ୍ ଏନ୍ତା ହେଇଛେ। ସବୁ ନାନା ଜଣଙ୍କର ସାଙ୍ଗେ ଫଟୋଟେ ହଉଛନ୍ ଏଟା, ତାର ସିଙ୍ଗଲ ଫଟୋଟେ। ତାପରେ ଏଇଟା ସବୁ ବସିଛନ୍, ସବୁ ଦେଖି ସାରିଲା ପରେ। ସବୁଆଡ଼େ ଦେଖୁନ୍। ଆଉ ମାମୁଁ କାର୍ ଧରିକରି ଆସ୍ଲେ। କାର୍ ଆସ୍ଲା ପରେ ନାନା ଯାଉଛନ୍ ବସବାର୍ ଲାଗି। ଆଉ ସବୁ ଆଉ ବସ୍ଲୁ। ଆଉ ଫିର୍ ଯାଉଛୁ ଘରକେ, ଫିରୁଛୁ। ମାମୁଁ ସାଇଡ଼୍ରେ ବସନ୍, କାଣା କି ଟିକେ ଯଦି ବାନ୍ତି ବୁନ୍ତା ଲାଗ୍ବା ବୋଲେ ପାରିକି ଇଟା କରବେ। ଫିର୍ ପହଞ୍ଚି ଗନୁ ଆମେ ବଙ୍ଗୋମୁଣ୍ଡା। ବଙ୍ଗୋମୁଣ୍ଡାରେ ଦୋସା ଖାଉଛୁ, ଏଟା ଗୁଟେ ହୋଟେଲରେ। ହୋଟେଲରେ ବହୁତ କମ୍ ରେଟ୍ ଥିଲା ସବୁ ମେନୁ ଚେକ୍ କରିଥିଲୁ। ଆଉ ଭଲ୍ ଲାଗୁଥିଲା ବି ଖାଇବାର୍ ଲାଗି ସେ ଜାଗାରେ। ଆଉ ସନ୍ଧ୍ୟା ଟାଇମ୍ରେ ବର୍ଷା ବର୍ଷି ହେବାର ବହୁତ ଏଇଟା ଥିଲା, ଆର୍ ହଉଥିଲା ବି ଟିକେ ଟିକେ। ଆଉ ଏଟା ଦେଖୁଛନ୍ ସବୁ ମେନୁ କେନ୍ଟା କାଣା ଖାଏମୁ ବୋଲିକରି। ଆମେ ଦୋସା ଅର୍ଡ଼ର୍ କରିଛୁ। ଆଉ ମୋର୍ ଭଞ୍ଜା ଖାଉଛନ୍ ଆଇସ୍କ୍ରିମ୍। ଆଉ ମ୍ୟାଡ଼ାମ୍ ଦେଖୁଛନ୍ ମେନୁ, ତାହାକୁ ଶସ୍ତା ଶସ୍ତା ଲାଗୁଛେ ଆମର ଏରିଆରୁ। ଆଉ ଏଇଟା ଆମେ ପଲେଇ ଆସିଲୁ ଘରକେ। ଘରୁ ଏଇଟା ମାମୁଁ ଯାଉଛନ୍ ତାକର୍ ଘରକେ ଗାଡ଼ି ନେଇକରି। ଆମେ ଉତରି ସାରିଲୁନ, ବର୍ଷା ବହୁତ।